ହ୍ୟାଲୋ ସୋନପୁର, କେନ୍ତା ଅଛ ସଭେ? କଲେଜ ଟାଇମ୍ ନାଇଁ ହେଇତେନ, ଆଗତରୁ ପଲେଇ ଯାଇଥିଲୁ ବୋଲେ ନେଚୁରାଲ ହାୱା ଟିକେ ଖାଉଥିଲୁ। ହୋଇ କରି ପିଲା ଗୁଡ଼ା ତ ବସିଥିଲୁ ଯେ କେତେବେଲେ ଟାଇମ୍ ହେଇଗଲା ଯେ ସୋର୍ ବିଲ୍ ନାଇଁ ପାଇଲୁ। ବେଲେ ସାଙ୍ଗେ ସାଙ୍ଗେ ବାହାରି ଗଲି ମୁଇଁ କ୍ଲାସ୍ କରି ଯିବାର୍ ଲାଗି। ଇ ବାବୁକେ ଟାଇମ୍ ହେଇଗଲା ନ, ଚାଲ ବୋଇଲି ଯେ ମୋର୍ ଟାଇମ୍ ନୁହେଁ ହେତେଲେ ବୋଇଲେ। ସତ୍ୟ ବାବୁ ତାକର ଖାନଦାନୀ ବୋତଲ ଦିନ ଚିଲଟା ଗୁଟେ କାଣା ଧରି କରି ଆଇଛନ୍। କାଣା ଆନିଛ ବୋଇଲି ବୋଲେ ତୁମେ ପିଇ ନା ପାର ବୋଇଲେ। ତାରପରେ ମୁଇଁ କହିଲି ପିଆନ୍ ପିଇ ନେମି ଯେ ଘେସରି ଯିବା ଯେ ବୋଲି। ସାବାସ୍! ଇ ବାବୁଟା ହଉଛନ୍ ଆମର୍ ଡିପାର୍ଟମେଣ୍ଟର ସୁତର ପିଲା। ଏତେ ସୁତର, ଏତେ ସୁତର, ଛିସ୍, ଭୁଲି ଗଲି କାଣା କହେମି ଯେ ଆଗକେ। क्यों, हिला डाला ना? ପିଲାମାନେ ଆମେ ପ୍ରାକ୍ଟିକାଲ କରୁଥିଲୁ ଯେ ସଭେ ଜାକି କୁଚି ହେଇକରି ବୁଡବୁଡି ହେଇଥିଲେ ଭିତରେ। ବାଇ ଚାନ୍ସ ସର୍ଟ ସର୍କିଟ କରିନେଲେ ବେଲେ ପଲାବାର ବାଟ ନା ପନ୍ ଶଶୁରର ପୁଏ। ଯେନ୍ତା ଠିଆ ହେଇକରି ଛେକି ନେଇଛନ୍ ଯେ ଅମ୍ବୁଜା ସିମେଣ୍ଟ ତିନ୍ କାଥି ଦେଇଛନ୍ କେ ବୋଲବ। ଆମର ଇନୁ ପିଲାମାନଙ୍କୁ ସିଲିଂ ପଙ୍ଖାର ଉପରେ ଦୁଇ ପଦ ଲେକ୍ଚରଟେ ଦେଇନେଲି ଯେ ସୁନାର ମୁକୁଟ ସାଙ୍ଗେ, ସରି, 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 ପଙ୍ଖାର ଖାପନି ସାଙ୍ଗେ ସମ୍ମାନିତ କଲେ। ये सब क्या देखना पड़ रहा है? अच्छा है मैं अंधा हूँ। ଇ ଟପିକଟା ଥିଲା ନେଟୱାର୍କ ଥିଓରମ୍ ବାବଦରେ। ଆଜକା ଏଦିନ ପ୍ରାକ୍ଟିକାଲ କରୁଥିଲୁ। ଫେରସ ଫାରସ ହେଇକରି ବାହାରି ଗଲୁ ମୁଇଁ ବାର୍ଥଡେ ସେଲିବ୍ରେଟ କରି ଯିବାର ଲାଗି। ଆଜକା ଇ ଭଞ୍ଜା ଘରର ବାର୍ଥଡେ। ମୋର ଭଞ୍ଜା କେକ୍ କାଟି କରି ଏନ୍ତା ମାଖାନ ମଖି ନେଇ ଯାଉଁ ଯେ ଦୁଇ ଚାପ ଧୁଇଲେ ଗଲେ ନା ଛାଡ଼େ ନ। ହେପଲ ବାଲା ସ୍ପ୍ରେ ଧରିକରି ନଜଲକେ ତାକର ମୁହଁ ଆଡ଼େ ଦେଇକରି ଜାକି ନେଲେ ବେଲେ ତାକର ମୁହଁ ସରସରା ହେଇଗଲା ଯେ କାନି ପକାବାର ବେଲେ।